Hello everyone, welcome to my new video. ଆଉ ଏଇଟା ଗୋଟେ ସର୍ଟସ ଭିଡ଼ିଓ କି ବ୍ଲଗ୍ ଭିଡ଼ିଓ ନେସେ, ଏଇଟା ଗୋଟେ Q&A ଭିଡ଼ିଓଟେ। ତ ବହୁତ ଆମର ସବସ୍କ୍ରାଇବର କମେଣ୍ଟ କରିଥିଲେ କି ରାଜେନ୍ଦ୍ର ୟୁନିଭର୍ସିଟିରେ କେନ୍ଟା ସୁବିଧା ଅଛି, କେନ୍ଟା ସୁବିଧା ନାହିଁ, ହଷ୍ଟେଲ ବିଷୟରେ, କ୍ୟାମ୍ପସ ବିଷୟରେ, ନୂଆ ବିଲ୍ଡିଂ ବିଷୟରେ, ଆମର ସବୁ ଡିପାର୍ଟମେଣ୍ଟ ମାନେ political science, English, zoology, botany ସବୁ ଉପରେ କମେଣ୍ଟ ମାନେ କରିଛନ୍। ତ ଯାହା କିଛି ମୁଇଁ ଜାନିଛେ, ବିଏଡ୍, ଏମଏଡ୍ ସବୁ ଉପରେ କମେଣ୍ଟ କରିଛନ୍ ଜାନବାର ଲାଗି। ବୋଧେ ନୂଆ ନୂଆ ସେମାନେ ଏନେ ଆଡମିସନ ନେଇଛନ୍। ତ ସେଟା ମୁଇଁ ତୁମକୁ ଜଣାବାକେ ଚାହୁଁଛେ। ତ ଲାଷ୍ଟ 5 ଇୟର ମୁଇଁ ଏନେ ପଢିଛେ। ଫାର୍ଷ୍ଟ ଅଫ୍ ଅଲ୍ ମୋର ଇଣ୍ଟ୍ରୋଡକ୍ସନ ଦେଇଛେ। ମୁଇଁ ହଉଛେ ସୁଜ୍ଞାନ ନନ୍ଦ, ଆଉ ମୁଇଁ ମୋର ପଲିଟିକାଲ ସାଇନ୍ସ ଅନର୍ସ ପଢିଥିଲି ବିଏ ଆଉ ଏମଏରେ ଏନେ ରାଜେନ୍ଦ୍ର ୟୁନିଭର୍ସିଟିରେ ଫ୍ରମ୍ 2020, ବୋଲେ 2020 2025 ତକ୍ ମୋର 5 ବରଷ ଏନେ ବିଏ ଆଉ ଏମଏ କମ୍ପ୍ଲିଟ୍ ହେଇଛେ। ତ ଏଇ 5 ବରଷ ଭିତରେ ମୋର ଯାହା ନଲେଜ ଅଛେ ସବୁ କ୍ୟାମ୍ପସ ବିଷୟରେ, ଆମର ଡିଫରେଣ୍ଟ ଡିପାର୍ଟମେଣ୍ଟ ଉପରେ, ଫ୍ୟାକଲ୍ଟି ଉପରେ, କ୍ୟାମ୍ପସ ଉପରେ, ପିଏଚଡି, ଲାଇବ୍ରେରୀ, ଯାହା କିଛି, ତ ମୁଇଁ ତୁମକୁ ଜଣାବାକୁ ଚେଷ୍ଟା କରମି। ଏଜ୍ ଏ ଆର୍ଟ୍ସ ଷ୍ଟୁଡେଣ୍ଟ ମୋର ତ ହେତେକ ନଲେଜ ନାଇଁ ନ ସାଇନ୍ସ କମର୍ସ ଉପରେ, ହେଲେ ବି ମୁଇଁ ଚେଷ୍ଟା କରମି ଯାହା କିଛି ଜାନିଛେ, ଆମର ସାଙ୍ଗସାଥି ଯାହା ଅଛନ୍, ତ ମୁଇଁ ତୁମକୁ ଜଣାବାକୁ ଚେଷ୍ଟା କରମି। ତ ଚାଲ, ଫାର୍ଷ୍ଟ ଅଫ୍ ଅଲ୍ କ୍ୱେଶ୍ଚିନ୍ ଦେଖମା। ଏଇଟା ଗୋଟେ ଭାଇ କମେଣ୍ଟ କରିଛନ୍, "It has inaugurated or not?" ତ ଆମର ନୂଆ ବିଲ୍ଡିଂଟା ହେଇଛେ, ଏଟା ଇନାଗୁରେଟ୍ ହେଇଛେ କି ନାଇଁ ବୋଲୁଛନ୍। ତ ଏଟା ଆକ୍ଚୁଆଲି ଫର୍ମାଲି ଇନାଗୁରେଟ୍ ନାଇଁ ହେଇ। କାଁ ହେଲେ କି ୟା ବିନା ଇନାଗୁରେଟ୍ ହେଲା ଆଗରୁ ଯେତେବେଳେ ଆମର ଡିସେମ୍ବର 2023ରେ ଏଟା ଇନାଗୁରେଟ୍ ହେବାର ଥିଲା, ବୋଲେ ସେତେବେଳେ ଆମର ଇଲେକ୍ସନ ଟାଇମ୍ ବି ଥିଲା, ଆଉ ଏଟା କମ୍ପ୍ଲିଟ୍ ନାଇଁ ବିଲ୍ଡିଂଟା, ତ କୋଡ୍ ଅଫ୍ କଣ୍ଡକ୍ଟ ଲାଗିଥିଲା ବୋଲେ ଇନାଗୁରେଟ୍ ନାଇଁ ହେଇ। ତାପରେ ଫେର୍ ଆମର ବହୁତ ଡିପାର୍ଟମେଣ୍ଟ କ୍ଲାସେସ୍ ସର୍ଟେଜ ହେସି, ତ ସେମାନେ ନୂଆ ବିଲ୍ଡିଂକେ ପଲାସନ୍। ଯେନ୍ତା କି ଆମର ଓଡ଼ିଆ ଡିପାର୍ଟମେଣ୍ଟ ଫାର୍ଷ୍ଟ ଡିପାର୍ଟମେଣ୍ଟ ଥିଲା, ଯିଏ କି ସେନ୍କେ ପଲାଇଥିଲେ। ତାପରେ ଅଲଗା ଅଲଗା ଡିପାର୍ଟମେଣ୍ଟ ଯାଏସନ୍। ତାପରେ ଆମର କନଭୋକେସନ ବି ସେ ନୂଆ ବିଲ୍ଡିଂରେ ହେସି, ତାପରେ ଆମର ଫାଉଣ୍ଡେସନ ଡେ ବି ହେସି ଆମର ସେପ୍ଟେମ୍ବର ମାସେ। ତ ଏଟା ଫର୍ମାଲି ଇନାଗୁରେଟ୍ ନାଇଁ ହେଇ, ବାକି ବହୁତଟେ ଏବେ ଦେଖ ନୂଆ ନୂଆ ସବୁ ଡିପାର୍ଟମେଣ୍ଟ ମାନେ ସେନ୍କେ ଯାଇ ବି ସାରିଲେନ। ତ ଡିପାର୍ଟମେଣ୍ଟ ମାନେ ପଲଉଛନ୍, ଆମର ନୂଆ ନୂଆ ବୋଲେ ସେନେ କାଣା ପ୍ରୋଗ୍ରାମ ମାନେ ବି ବସଲାନ, ବାକି ଫର୍ମାଲି ଇନାଗୁରେଟ୍ ନାଇଁ ହେବାର ତାଲି। ଆଉ କାମ ମାନେ ବି ଚାଲି ଚାଲି ଡିପାର୍ଟମେଣ୍ଟ ମୋର ସେ ନୂଆ ବିଲ୍ଡିଂର ସବୁ ହେଲା ପରେ ବୋଧେ ହେବା ଇନାଗୁରେଟ୍ ଆଉ କାଣା। ତାପରେ ଆଉ ଜଣେ କମେଣ୍ଟ କରୁଛନ୍, "ଜୋଗ୍ରାଫି ଡିପାର୍ଟମେଣ୍ଟ ପୁରା ଫୁଲ୍ ଇନଫରମେସନ ଦିଅ।" ତ ଜୋଗ୍ରାଫି ଡିପାର୍ଟମେଣ୍ଟର ଆକ୍ଚୁଆଲି ଆମେ ଜାଣିଛୁ ବେଶୀ କିଛି ବୋଲେ, ଯେହେତୁ ମୁଇଁ ଗୋଟେ ଏନ୍ଏସ୍ଏସ୍ର ଷ୍ଟୁଡେଣ୍ଟ ଥିଲି, ଏନ୍ଏସ୍ଏସ୍ ଭଲେଣ୍ଟିୟର ଜାଣିଥିବ, ତ ସେନେ ଆମର ପ୍ରିୟଙ୍କା ମ୍ୟାମ୍ ଥିଲେ, ଫେର୍ ଆମର ଦୀପ୍ତି ମ୍ୟାମ୍ ବି ଥିଲେ। ହେ ଦୁହି ମ୍ୟାଡମ୍ ଏକା ଆମର ଜୋଗ୍ରାଫି ଡିପାର୍ଟମେଣ୍ଟର ପାର୍ଟ ଏ। ଆଉ ସେନେ ଅଲଗା ସାର୍ ମାନେ ବି ଅଛନ୍, ତାପସ ସାର୍ ଅଛନ୍, ଯିଏ କି ଏଚଓଡି ଅଛନ୍। ଆଉ ଏଇଟା ଗୋଟେ ୟଙ୍ଗ ଏନର୍ଜେଟିକ୍ ଡିପାର୍ଟମେଣ୍ଟ, ଏଇନା ପୁରା ସବୁ ଡାଇନାମିକ୍ ସବୁ ଅଛନ୍, ପୁରା ସବୁ ୟଙ୍ଗ ଷ୍ଟାଫ୍ ମାନେ ଅଛନ୍, ଭଲ କ୍ଲାସ୍ ବି ହେସି। ଆଉ ସେପାରେଟ୍ ଗୋଟେ ପୁରା ଅଛେ ତାକର ହେନେ, ସେ ସାଇନ୍ସ ଲ୍ୟାବ୍ ପାଖେ ଏକା ତାକର ଉପର ତଲେ କିରି ଆମର ଯେ ତୁମର ଆଡମିନିଷ୍ଟ୍ରେଟିଭ ବ୍ଲକର ପାଖେ ଯେନ୍ କାଉଣ୍ଟର ଅଛେ, କାଉଣ୍ଟର ପାଖେ ଏକା ଆମର ଜୋଗ୍ରାଫି ଡିପାର୍ଟମେଣ୍ଟ ଅଛେ। ଭଲ ଷ୍ଟାଫ୍ କୋଅପରେଟିଭ୍ ଅଛନ୍, ଭଲ ତାକର ପବ୍ଲିକେସନ ମାନେ ବି ଅଛେ, ପିଏଚଡିର ଫେସିଲିଟି ବି ଅଛେ ଜୋଗ୍ରାଫି ଡିପାର୍ଟମେଣ୍ଟ। ଆମର ବହୁତଟେ ଜୁନିୟର ମାନେ ବି ଅଛନ୍, ଆଉ ଏନ୍ଏସ୍ଏସ୍ର ପାର୍ଟ ହେଇକି ମୁଇଁ ଜାନି ପାରୁଛେ ଜୋଗ୍ରାଫି ଡିପାର୍ଟମେଣ୍ଟ କେତେ ଭଲ ଯେ, ଏତ୍କି ମାନେ ଇନଫରମେସନ ଅଛେ। ତ ଭଲ ଡିପାର୍ଟମେଣ୍ଟ, ଆଉ ଭଲ ଷ୍ଟାଫ୍ ବି ଅଛନ୍, ୟଙ୍ଗ ଷ୍ଟାଫ୍ ମାନେ। ତାପରେ ଏଇଟା କହୁଛନ୍, "ଦାଦା, ରାଜେନ୍ଦ୍ର ୟୁନିଭର୍ସିଟିରେ ଜିମ୍ନାଜିୟମ ଅଛେ କାଁ ହଷ୍ଟେଲରେ?" ତ ହଷ୍ଟେଲରେ ଯେ ଜିମ୍ନାଷ୍ଟିକ୍ ବୋଲେ ଅଛେ କିଛି ଟୁ ସମ୍ ଏକ୍ସଟେଣ୍ଟ, କାଁ ହେଲେ କି ଏଇଟା ପୁରା କମ୍ପ୍ଲିଟ୍ ଜିମ୍ନାଷ୍ଟିକ୍ ନାଇଁ ନ, ବୋଲେ ତୁମେ କହୁଛ ସେଟା ୱେଟ୍ ଲିଫ୍ଟ କି ସବୁ ଏନ୍ତା ସେ ଡମ୍ବେଲ ହେତେ କରେ ନାଇଁ ନ। ବାକି ଯେନ୍ ଯାହା କିଛି ଥିସି, ତୁମେ ଦେଖିଥିବ ପାର୍କ ମାନକୁ, ଚିଲଡ୍ରେନ୍ ପାର୍କ, ରାଜେନ୍ଦ୍ର ପାର୍କ, ଯେନ୍ ଛୋଟା ମୋଟା ଯେନ୍ ଥିସି ତାର ମାନେ ହେତିକର ବୋଲେ ଇକ୍ୱିପମେଣ୍ଟ ଅଛେ ସେନେ। ତୁମେ ସେ ୱେଟ୍ ଲିଫ୍ଟ କରିବ, ସେ ଟ୍ରେଡମିଲ୍ ଟା ଗୋଟେ ପେଡାଲ ଲେଖେନ୍ ଥିସି ଦୁଇଟା ଯେନ୍ ଡେଗୁସନ୍ ଦିଅନ୍ତି, ତ ହେନ୍ତା ଟାଇପର ଅଛେ। ଆଉ ଟିକେ କର ୱେଟ୍ ଲିଫ୍ଟିଂ ବି ଅଛେ, ବୋଲେ କିଛି କମ୍ ଇକ୍ୱିପମେଣ୍ଟ ଅଛେ ତାର ମାନେ ହଷ୍ଟେଲରେ। ଆମର ବଏଜ୍ ହଷ୍ଟେଲ ମୁଇଁ ଯାହା ଯାଇଛେ ସାଙ୍ଗମାନଙ୍କର ସାଙ୍ଗେ ଏବେ ରନିଂ ଲାଗି ଗଲେ ନିଜେ ବି ଟ୍ରାଏ କରିଛେଁ କେବେ। ଦାଦା, ପିଜିର ଲାଗି ହଷ୍ଟେଲ ଅଛେ କାଁ ଗାର୍ଲସ ମାନଙ୍କର? ଅବଭିୟସଲି, ଏଇଟା ପିଜି ମାନଙ୍କର ତ hostel girls, PG, UG, even +2 ଲାଗି ବି ଅଛେ ସମକର ଲାଗି। ବହୁତ ଏବେ ନୂଆ ନୂଆ ହଷ୍ଟେଲ ବି ଖୁଲଲାନ, ନିରଞ୍ଜନ ହଷ୍ଟେଲ, କୋଏଲ ହଷ୍ଟେଲ, ବଏଜ୍ ମାନଙ୍କର ଅଛେ, ଗନ୍ଧମାର୍ଦ୍ଦନ ଅଛେ, ହରିଶଙ୍କର ହଷ୍ଟେଲ, ବହୁତ ଅଛେ। ଆଉ ଆମର ସାର୍ ମାନେ ବି କେତେ ଅଛନ୍, ସେନେ ୱାର୍ଡେନ ଅଛନ୍, ସୁପରିଟେଣ୍ଡେଣ୍ଟ ଅଛନ୍, ତ ଭଲ କିଛି ଚାଲିଛେ। ଆଉ ଏବେ ରିସେଣ୍ଟଲି କିଛି ଫିଜ୍ର ବି କେ ନେଇକରି କିଛି ଡିସ୍ପ୍ୟୁଟ୍ ହେଇଥିଲା ବି, କମ୍ ବଢ଼ା ଲାଗି ଷ୍ଟ୍ରାଇକ୍ ବି ହେଇଥିଲା। ତାପରେ ଏଇଟା କହୁଛନ୍, ଆମର ଯେନ୍ ସେମିଷ୍ଟାର କ୍ୱେଶ୍ଚିନ୍ଟା ବନା ହେସି, ସେଟା ଆକ୍ଚୁଆଲି ଏଚଓଡି ମାନେ ବନାସନ୍ କି ବାହାରୁ ଆଏସି? ତ ଏଟା ଆକ୍ଚୁଆଲି କନଫିଡେନ୍ସିଆଲ ଏ, ଏଟା କହି ନାଇଁ ହୁଏ ବନା ହେସି କି ନାଇଁ। ବାକି ଏତ୍କି ଜଣା ପଡ଼ୁସି, ଇଣ୍ଟରନାଲଟା ବୋଧେ ଆମର କଲେଜରେ ଏକା ବନାସନ୍, ବାକି ଯେନ୍ଟା ସେମିଷ୍ଟାର କ୍ୱେଶ୍ଚିନ୍ ଆଏସି, ସେଟା ଆକ୍ଚୁଆଲି ବାହାରୁ ଆଏସି, ନୂଆ ନୂଆ ଯେନ୍ ଅଲଗା କଲେଜର ଷ୍ଟାଫ୍ ମାନେ ବନାଇକିରି ଆମକୁ ନେଇକି ପଠାସନ୍ ନା। ତ କିଛି ଗୋଟେ କାଣା ଗୋଟେ ଏକାଉଣ୍ଟେବଲ ନାଇଁ ରହେ ନା, ଗୋଟେ ବାହାର ଆସିଲେ ଗୋଟେ ଟ୍ରାନ୍ସପାରେଣ୍ଟ ରହବା, ସେମାନେ କ୍ୱେଶ୍ଚିନ୍ କଲେ ଆମେ ଗୋଟେ କାଣା ଗୋଟେ ଅନବାୟାସ୍ଡ ହେବା ବି, ହେଥିର୍ଲାଗି ବାହାରୁ ବନା ହେସି, ଇଣ୍ଟରନାଲଟା ଇନେ ବନା ହେସି। ଆଉ କରେକ୍ସନ ଲାଗି ବି ଯାହା ଆମେ ଶୁନିଛୁ ସେଟା ବାହାରକେ ଯାଏସି, ଆଉ ଇଣ୍ଟରନାଲଟା ଇନେ ସୁଦ୍ ଦେସନ୍, ସେମିଷ୍ଟାରଟା ବାହାରକେ ଯାଏସି। 10ଥରେ 71% ରଖିଲେ +2 ସିଟ୍ ମିଲବା? ତ ଆକ୍ଚୁଆଲି କଟଅଫ୍ଟା ଦେଖ, ସବୁ ଇୟର ଚେଞ୍ଜ ହେସି, ଆର୍ ମୋର +2ର ବି ଏତେ ନଲେଜ ନିନ, ମୁଇଁ +3 ଆଉ ପିଜି ପଢିଛେଁ। ଆଉ 10ଥରେ 71% ଆଣିଛ ବୋଲେ ଗୋଟେ ଫେୟାର ମାର୍କ ଏ, ମିଲିଯିବା କଥା। ଆଉ ତୁମେ ଏଇଟା ଯଦି ରେଗୁଲାର ସାମ୍ସ ୱେବସାଇଟ୍ ଚେକ୍ କରୁଛ ବୋଲେ ଜାନିପାରବ ବେଶୀ ଇନଫରମେସନ। ଆଉ ମିଲିଯିବା କଥା, 70% ଗୋଟେ ବୋଲେ ଭଲ ପରସେଣ୍ଟେଜଟେ। I Hope ତୁମକୁ ମିଲିଯାଉ। MSc physics department uniform colour କେମିତି? ତ ଆମର ଯେନ୍ତା MA, MSc, M.Com ସବୁ ଏଟା PG। ତ PG ଲାଗି ୟୁନିଫର୍ମ ହଉଛେ ଆମର ବ୍ଲୁ କଲର ଚେକ୍ ସାର୍ଟ ଆଉ ବ୍ଲାକ୍ ପ୍ୟାଣ୍ଟ ବଏଜ୍ ମାନଙ୍କର। ଆଉ ସେମ୍ ଆପ୍ଲାଏ କରିଦିଅ ତମେ ଗାର୍ଲସ ମାନଙ୍କର ଲାଗି, ବ୍ଲାକ୍ ପ୍ୟାଣ୍ଟ ତାକରଟା ଆଉ ବ୍ଲୁ ତାକର କୁର୍ତ୍ତି, ବ୍ଲୁ ଚେକ୍ ବାଲା। ଆଉ ଆମର ଯେନ୍ଟା କି UG ବାଲେ କଲେ, BA ବାଲେ କଲେ ତାକରଟା ହଉଛେ ଗ୍ରୀନ କଲର ଚେକ୍ ସାର୍ଟ ଆଉ ବ୍ଲାକ୍ ପ୍ୟାଣ୍ଟ। ଆଉ ଆମର +2 ବାଲେ କଲେ ହଉଛେ ଲାଇଟ୍ ବ୍ଲୁ, ଗୁଟେ ତୁମେ ସ୍କାଏ ଟାଇପର କହିପାର, ସେଟା ଚେକ୍ ସାର୍ଟ। ଆଉ ଆମର B.Ed, M.Ed ବି ଅଛନ୍, ତାକରଟା ହଉଛେ ଗ୍ରୀନ ଆଉ ଯେ ରେଡ୍ ଚେକ୍ ସାର୍ଟ, ବୋଲେ ସମ୍ବଲପୁରୀ ଟେକ୍ସଚର ଅଛେ ତାକରଟା। ତାର ନେକ୍ସଟ ଏଟା ପଚାରିଛନ୍, ଭାଇ, ହଷ୍ଟେଲ ଫିଜର କେତେ ଇୟର ଆଉ ମନ୍ଥଲିର? ତ ମୁଇଁ ଗୁଟେ ଡେ ସ୍କଲାର ଟେ, ମୋର ଏତେ ହଷ୍ଟେଲ ଉପରେ ଇନଫର୍ମେସନ ନାଇଁ, ଯାହାକି ସାଙ୍ଗକୁ ବୁଝିଲି ବି, ଯାହା ମତେ ଜଣା ପଡଲା। ତ ହଷ୍ଟେଲ ଆକ୍ଚୁଆଲି ଗୁଟେ ମିଲ୍ କେ 38 ରୁପିଜ ନେସନ୍, ସେଟା ବି ଚେଞ୍ଜ ହଉଥିସି, କେତେବେଳେ 35, କେତେବେଳେ 36 ହେସି। ଆଉ ଇୟରଲି ତମକୁ ପଡି ଆସି ସିକ୍ୟୁରିଟି ସାଙ୍ଗେ ସବୁ ମିଶିକିରି, ଆମର ସବୁ ମେସ୍ ଫେସ୍ ଆଉ ସବୁ ଫିଜ୍ ମିଶିକିରି 10,000 ଟୁ 20,000, 10,000 ଟୁ 12,000 ପଡି ଆସି। ତ UG PG ଏଟା ଭେରି କରିପାରେ, ଚେଞ୍ଜ ହେଇପାରେ ଟିକେ, ହେଲେ ବି ଏପ୍ରକ୍ସ 10 ରୁ 12,000 ତମେ ଧରିପାର। ଆଉ ମେସ୍ ଫିସ୍ଟା ଗୁଟେ ମିଲ୍ କେ 38 ରୁପିଜ ରହେସି। ତାରେ ଆମର ସୌମ୍ୟ ଭାଇ କମେଣ୍ଟ କରିଛନ୍ ଏଇଟା, ଦାଦା, B.Ed department କେନ୍ତା ଅଛେ ଟିକେ ଡିଟେଲ୍ସ କହେତ ବୋଇଲେ ବଡ଼ ହେଲ୍ପ ହେତା। ତ B.Ed department ଯେହେତୁ ଆମର ବଲିଆ ଡିପାର୍ଟମେଣ୍ଟ, ଆମର ସାର୍ ଏକା ଅଛନ୍, ମନୋଜ ସାର୍ କୋଅର୍ଡିନେଟର ଅଛନ୍। ଆଉ B.Ed department ଗୁଟେ ସେଲ୍ଫ ଫାଇନାନ୍ସିଂ ଆମର କଲେଜ ଅଛେ, ଯେନ୍ଟା କି ବୋଇଲେ ଗଭର୍ଣ୍ଣମେଣ୍ଟ B.Ed, ବାକି ସେଲ୍ଫ ଫାଇନାନ୍ସିଂ ସିଷ୍ଟମ, ବୋଇଲେ ତମେ ଇୟରଲି 45,000 ବୁଝା ହବ, 2 ଇୟର କେ 90,000। ଆଉ ଏଟା ସେଲ୍ଫ ଫାଇନାନ୍ସିଂ ଅଛେ, ଆଉ ଆର୍ଟ ଆଣ୍ଡ କ୍ରାଫ୍ଟ ଚାଲିଥିସି ନ, ଟିଚିଂ ମଝିରେ ମଝିରେ ଚାଲିଥିସି, ଡ୍ରାମା ଚାଲିଥିସି। B.Ed department ଗୁଟେ ସବୁବେଳେ କଲଚରାଲ ହବ୍ ଟେ ବୁଝି ଆମର କଲେଜର। ସବୁବେଳେ ତାକର ବହୁତ ପଇସା, ଏଇ ଫଣ୍ଡ ତାକର ବହୁତ ଅଛେ ନା, ବହୁତ ଜାଗା, ବଡ଼ ବଡ଼ ଜାଗା ପିକନିକ୍ ବି ଯାଏସନ୍। ତାପରେ ଆର୍ଟ କଲଚର ତାକର ବହୁତ ଫୋକସ୍ କରସନ୍, ଡ୍ରାମା ମାନେ ହଉଥିସି, ତାର କାଏଁ ଫେଷ୍ଟ ମାନେ ହେସି, ଭଲସେ ଧୁମଧାମରେ କରସନ୍। ଆମକୁ କେତେବେଳେ ଇନଭାଇଟ୍ ବି କରସନ୍ ଦେଖି ଆଇବାର୍ ଲାଗି। ତାକର ଡ୍ରାମା ମାନେ, ତାକର ସ୍କେଚ୍ ମାନେ ଭଲ୍ ଭଲ୍ ଠିକ୍ କରସନ୍। ଆଉ ସେଲ୍ଫ ଫାଇନାନ୍ସିଂ ଅଛେ, ଆଉ ଠିକ୍ ଅଛେ, ଏଟା ହେତ୍କି ମୋର ଇନଫର୍ମେସନ୍ ଯାହା ଜାନିଛେଁ କହେଲି। ତାପରେ ଏଇଟା UG boys hostel all detail. ତ ବଏଜ୍ ହଷ୍ଟେଲ ଆମର ଆକ୍ଚୁଆଲି ଅଛେ, ବହୁତଟେ ଅଛେ, ଆମର ତିନି ଚାରିଟା ଅଛେ UG PG ମିଶିକିରି। ଆମର ଗାନ୍ଧୀ ଷ୍ଟାଡିୟମ ଟିକେ ଆଗକେ ଗଲା ପରେ ଯେନ୍ ହଷ୍ଟେଲ ମାନେ ଲେଫ୍ଟ ସାଇଡ୍ ଅଛେ, ବଏଜ୍ ହଷ୍ଟେଲ ମାନେ ଅଛେ। ଆଉ ହେଟା ତ କହିଲି, ଯା ଫିଜ୍ ଯଦି ପଚରାବାକୁ ଚାହୁଁଛ ବୋଇଲେ ହେଟା 10 ରୁ 12,000 ପଡ଼ି ଯାସି, ଆଉ ଗୁଟେ ମିଲ୍ କେ 38 ରୁପିଜ୍ ପଡ଼ି ଯାସି। କମ୍ପ୍ୟୁଟର ସାଇନ୍ସ ଡିପାର୍ଟମେଣ୍ଟ ଉପରେ ଫୁଲ୍ ଇନଫର୍ମେସନ୍ ଦରକାର। ତ କମ୍ପ୍ୟୁଟର ସାଇନ୍ସ ଡିପାର୍ଟମେଣ୍ଟ ଗୁଟେ ଭଲ୍ ଡିପାର୍ଟମେଣ୍ଟ। ସେନର ଆମର HOD sir ଯେନ୍ ଅଛନ୍, ଆମର ଡନସେନା ସାର୍ ଅଛନ୍, ଆଉ ଗୁଟେ ସାର୍ ଅଛନ୍ ନରେନ୍ଦ୍ର ସାର୍, ଯେ କି ଏବେ ରିସେଣ୍ଟଲି ଏକା ଆମର ଏକ୍ଜାମିନର କଣ୍ଟ୍ରୋଲର ଗୁଟେ ପୋଷ୍ଟ ପାଇଲେ, ସେ ଆସିଷ୍ଟାଣ୍ଟ ଅଛନ୍ ସେନେ। ତାପରେ ଏଇଟା ଆକ୍ଚୁଆଲି ଆଗରୁ ଗୁଟେ ନ ଆମର ଫୁଲ୍ ଫ୍ଲେଜଡ କାଣା ଥିଲା, ଆମର କମ୍ପ୍ୟୁଟର ଲ୍ୟାବ୍ ଥିଲା। ଏବେ ଦୁଇଟା ରୁମ୍ ହେଇଗଲାନ, ଗୁଟେ ନୂଆ ବିଲ୍ଡିଂ ଅଛେ, ଗୁଟେ ପୁରୁଣା ବିଲ୍ଡିଂ ଅଛେ। ଆଉ ଇନେ ତୁମେ 24/7 ଆମର କାଣା ୱାଇଫାଇ ପାଇପାରବ। ଆସ, ମୁଭି ଡାଉନଲୋଡ୍ କରବ, ଆଉ କହୁ ଯାଉ, ବାକି ମୁଭି ଡାଉନଲୋଡ୍ ନାଇଁ କରବ, ନିଜର ପଢ଼ାର ଲାଗି, ଏଠି ଷ୍ଟଡି ଲାଗି ୟୁଜ୍ କରବ ଏଟାକେ। ଆଉ ପାଖେ ଏକା ନେଟୱାର୍କ ସେଣ୍ଟର ଅଛେ, ଭଲ୍ ଅଛେ, ଆଉ ସାର୍ ମାନେ ବି ଭଲ୍ ଅଛନ୍, ୟଙ୍ଗ ଅଛନ୍, ଆଉ ଠିକ୍ ଠାକ୍ ଅଛେ ସବୁ ଡିପାର୍ଟମେଣ୍ଟ। ଭାଇ, ଆମ କ୍ୟାମ୍ପସଟା କୋଉ ପାଇଁ, +3 PG ନା +2? ତ ଆକ୍ଚୁଆଲି ନୂଆ ବିଲ୍ଡିଂଟା ହେନ୍ତା +3 ଆଉ PG ଲାଗି ବନା ହେଇଛେ। କେବେ କେବେ B.Ed ବାଲେକର ବି କ୍ଲାସ୍ ହଉଥିଲା ଆଗରୁ, ମୁଇଁ ଯାହା ଦେଖିଛେଁ। ଫେର୍ ଏବେ ତ ସେମାନେ ଫେର୍ ଓଲ୍ଡ ଡିପାର୍ଟମେଣ୍ଟ ଆସିଲେନ। ବାକି ଏନେ +2 ବେଳକୁ ଆମେ ନାଇଁ ଦେଖି କେବେ। ଏଟା +3 PG mainly ଏଥିର୍ ଏଟା ବନା ହେଇଛେ। ଭାଇ, ଜୁଲୋଜି ଡିପାର୍ଟମେଣ୍ଟ ନ୍ୟୁ ବିଲ୍ଡିଂରେ ଅଛି ନା ଓଲ୍ଡ ବିଲ୍ଡିଂ? ତ zoology department actually old building ଥିଲା, କାଁ ଲାଗି ଆମର ସାଇନ୍ସର ଗୁଟେ ପୁରା ଅଛେ ସାଇନ୍ସ ବ୍ଲକ, ତ ସେନେ ମ୍ୟାକ୍ସିମମ୍ ଡିପାର୍ଟମେଣ୍ଟ ରହି ଆସନ୍, ତାକର ବହୁତ ଜାଗା ବି ହେଇଯାଏସି। ବାକି ଏବେ ଯେତେବେଳେ କ୍ଲାସ୍ ସର୍ଟେଜ ହେଲା, ସବୁ ଡିପାର୍ଟମେଣ୍ଟକେ ନୂଆ ଡିପାର୍ଟମେଣ୍ଟକେ ସିଫ୍ଟ କରୁଛନ୍, ତ ଜୁଲୋଜି ଡିପାର୍ଟମେଣ୍ଟ ବି ସିଫ୍ଟ ହେବା। ତ ଏଟା ଓଲ୍ଡରେ ଥିଲା, ଏବେ ନ୍ୟୁକେ ଯିବା। ରାଜେନ୍ଦ୍ର ୟୁନିଭର୍ସିଟିରେ PhD କରିହୁଏ କି ଆଣ୍ଡ କେମିତି ହୁଏ, ପ୍ଲିଜ୍ ରିପ୍ଲାଏ। ତ ହଁ, ରାଜେନ୍ଦ୍ର ୟୁନିଭର୍ସିଟିରେ PhDର ଅଛେ, ଆମର ସେ ସୁବିଧାଟା ଅଛେ। ତମେ PhD apply କରିପାର। ତମକୁ ଆପ୍ଲାଏ କରବାର୍ ଲାଗି ଆମର କଣ୍ଟ୍ରୋଲର ଫାଇନାନ୍ସ ଲାଗି ଆମେ ଯେନ୍ ଅଛନ୍ କଲେଜର, ସେଥିର୍ଲାଗି ତମେ 1000 ରୁପି ଡିମାଣ୍ଡ ଡ୍ରାଫ୍ଟ କରବ। ତାପରେ ତୁମର କାଣା, ତୁମର ଡକୁମେଣ୍ଟ ସବୁ ଦେବ, +2, PG, +3, ତାପରେ ସବୁଥିର ସାର୍ଟିଫିକେଟ୍ ଦେଇକି ଡିମାଣ୍ଡ ପୋଷ୍ଟରେ କରବ ଆଉ ଆପ୍ଲାଏ କରବ। ଗୁଟେ ଆସିଷ୍ଟାଣ୍ଟ ପ୍ରଫେସର ଅଣ୍ଡରରେ ତ ଦୁଇଟା ନ ଆମର PhD scholar ହେଇପାରବେ। ତ ଆପ୍ଲାଏ କରିକିରି ତାପରେ ଆମର ସିଲେକ୍ସନ୍ ପ୍ରୋସେସ୍ ଥିସି ଇଣ୍ଟରଭ୍ୟୁରେ, ଇଣ୍ଟରଭ୍ୟୁ ହେଲା ପରେ ତାପରେ ତମକୁ ସିଲେକ୍ଟ କରବେ। ତ ଏବେ ତ ରିସେଣ୍ଟଲି ଏକା ବାହାରିଥିଲା ସବୁ ଡିପାର୍ଟମେଣ୍ଟର, ପଲିଟିକାଲ ସାଇନ୍ସ, ଇଂଲିଶ, ହିଷ୍ଟ୍ରି, ସବୁ ଥର ବାହାରିଥିଲା, ଏବେ ଫିଲ୍ଅପ୍ ହେଇଛେ। ଫେର୍ ନେକ୍ସଟ ଆଡଭର୍ଟାଇଜମେଣ୍ଟ ବାହାରବା, ତ ଏଥିରେ ତମେ କନେକ୍ଟେଡ୍ ଥ କଲେଜର କେନୁ ସାଙ୍ଗସାଥି ମାନଙ୍କର ସାଙ୍ଗେ କି କେନ୍ ଗ୍ରୁପରେ, ତ ନୋଟିସ୍ ଆଇଲେ ନିଜେ ଆପ୍ଲାଏ କରବ। ଆଉ IDP କ୍ଲାସରୁମଟା ନ୍ୟୁ ବିଲ୍ଡିଂ କେନେ ଅଛି? ତ IDP building ବୋଲେ ଯେନ୍ଟା ଆମର ସାଇନ୍ସ ବ୍ଲକର ରାଇଟ୍ ସାଇଡ୍ ଆମର କ୍ୟାଫେଟେରିଆ ଅଛି। ତ କ୍ୟାଫେଟେରିଆର ପଛଆଡ଼େ ଗୁଟେ ଯେନ୍ ଅଛି ହିନ୍ଦୀ ଡିପାର୍ଟମେଣ୍ଟ, ତାର ପାଖେ ଗୋଟେ ନୂଆ ବିଲ୍ଡିଂ ଅଛି, ଗ୍ରୀନ୍ କଲର ଚୁନ୍ ମରା ହେଇଥିବା ଦେଖିଥିବ। ଆମର ନୂଆ ବିଲ୍ଡିଂ ଗଲା ପରେ ଲେଫ୍ଟ ସାଇଡ୍ରେ ପଡୁଛି। ତ ହେଟାକେ ଆମର IDP building କୁହାହେସି। ଆଉ ହେଟା ହେଥିରେ ଆମର ଫିଲୋସଫି ଡିପାର୍ଟମେଣ୍ଟ ଅଛି, ତାପରେ ଆମର ଷ୍ଟାଟିଷ୍ଟିକ୍ ଡିପାର୍ଟମେଣ୍ଟ ଅଛି, ଇକୋନୋମିକ୍ସ ଅଛି। ତ ହେଟାକେ IDP building କୁହାହେସନ୍। ବୋଲେ ନୂଆ ବିଲ୍ଡିଂ ବନାଲା ଆଗରୁ ଯେନ୍ ସେକେଣ୍ଡ ଲାଷ୍ଟ ନୂଆ ବିଲ୍ଡିଂ ହେଟା କହିପାର, ହେଟାକେ ଆମର ADP building କୁହାଯାଏସି। ଭାଇ, ଏବେ ସ୍ପଟ୍ ଆଡମିସନରେ ଗାର୍ଲସ ହଷ୍ଟେଲରେ ମିଳିବା ପସିବଲ କି? ତ ମୁଇଁ ତ ନାଇଁ ଜାନି କେତେ କାଣା କଟ୍ ଅଫ୍ ଯାଇଛି ଆଉ ଡିଷ୍ଟାନ୍ସ କେତେ କାଣା ତୁମର ହେସି। ବାକି ଯଦି ତୁମେ ଆପ୍ଲାଏ କରୁଛ, ସାମ୍ସ ୱେବସାଇଟ୍ ଟିକେ ଫଲୋ କର, କେତେ କାଣା କଟ୍ ଅଫ୍ ଯାଇଛି। ସରି, ହଷ୍ଟେଲର ମାନେ କହିଲ ନା, ତ ହଷ୍ଟେଲର କହି ନାଇଁ ପାରେ, ତୁମର ଡିଷ୍ଟାନ୍ସ କେତେ ଅଛେ ତୁମ ଘରୁ ଆମର ରାଜେନ୍ଦ୍ର ୟୁନିଭର୍ସିଟି ଆଉ ତୁମର ପରସେଣ୍ଟେଜ କେତେ ଅଛେ। ହେଲେ ବି ଟ୍ରାଏ କର, ହୋପ୍ ଫର୍ the best, ମିଲିଗଲେ ଭଲ କଥା, ସ୍ପଟ୍ ଲାଗି ବି ଟ୍ରାଏ କର। ବୁକ୍ କିଣିକରି ହଷ୍ଟେଲକେ ନେସ? ତ ଯେନ୍ ଆମର ଲାଇବ୍ରେରୀ ଅଛି, ତ ଲାଇବ୍ରେରୀରୁ ତୁମେ ଆପ୍ଲାଏ କରବ ଗୁଟେ 2-4 ଦିନ ଆଗରୁ, ଆଉ ତାପରେ ନିଜେ ସେ ବୁକ୍କେ ନେଇ ପାରବ, ଯେନ୍ ଡେରେ ତମକୁ କୁହାଯାଇଥିବା। ଆଉ ହଷ୍ଟେଲରେ ତୁମର ବୁକ୍ ସିଷ୍ଟମ୍ କିଛି ନାଇଁନ। ହଷ୍ଟେଲ ତମର ନ୍ୟୁଜ୍ ପେପର ସିଷ୍ଟମ୍ ଅଛି, ତଲେ ତମର ଇଂଲିଶ ହିନ୍ଦୀ ନ୍ୟୁଜ୍ ପେପର ଆଏସି, ତୁମେ ସେନେ ପଢି, ସରି, ଇଂଲିଶ ଆଉ ଓଡ଼ିଆର ନ୍ୟୁଜ୍ ପେପର ଆଏସି, ସେନେ ପଢି ପାରବ। ଆଉ ବୁକ୍ର କିଛି ସିଷ୍ଟମ୍ ନାଇଁନ ହଷ୍ଟେଲରେ, ତୁମେ ଲାଇବ୍ରେରୀରୁ ବୁକ୍ ନେଇ ପାରବ। ଆଉ ଲାଇବ୍ରେରୀ ସାଙ୍ଗେ ଆମର ରିଡ଼ିଂ ରୁମ୍ ଟେ ଅଛି, ସେନେ ତୁମେ ପଢା ଲିଖା ବି କରିପାରବ। ବାକି ଆର୍ ଟିକେ ବେଟର ଲାଇବ୍ରେରୀ ଫେସିଲିଟି ହେବାର କଥା, ତୁମେ ଯେତେବେଲେ ଆସବ ଫିଲ୍ କରବ ସେଟା, ସେ ନିଡ୍ଟା। ତ ମ୍ୟାକ୍ସିମମ୍ କ୍ୱେଶ୍ଚିନ୍ ଇ ଉପରେ ଥିଲା, ଆଉ ଯାହା କିଛି ମୁଇଁ ଜାଣିଥିଲି ତମକୁ ସବୁ ଡାଉଟ୍ କ୍ଲିୟର କରେଲି। ଆଉ କିଛି ବି ଯଦି ଡାଉଟ୍ ରହିଗଲା ବୋଲେ ତମେ କମେଣ୍ଟ ସେକ୍ସନରେ ବତେଇ ପାରବ। ତ ଏତିକି ଥିଲା ଆଜି ଆମର Q&A video. ଯଦି ଭିଡ଼ିଓ ଭଲ ଲାଗଲା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। Thanks for watching.